ଜୁହାର ମୋର୍ କୀର୍ତ୍ତନ ପ୍ରେମୀ ମାନେ। ତ ଆଜକା ଏନ୍ତା ଭିଡିଓ ଗୁଟେ ଦେଖାମି ଯେ ସୁନିତାର ଢୁଲିଆ ଯେନ୍ ପ୍ରକାରରେ ବାଦ୍ୟ ବଜଉଛେ ଆର୍ ଯେନ୍ ପ୍ରକାରରେ ଗୀତ୍ ଚଲଉଛେ, ଆପଣ ମାନେ ଦେଖଲେ ବହୁତ ମଜା ଲାଗବା ଭାଇ। ତ ଭିଡିଓ ଲାଷ୍ଟ ନୁ ଫାଷ୍ଟ ତକ୍ ଦେଖ, ଆପଣ ମାନଙ୍କର ଏଣ୍ଟରଟେନମେଣ୍ଟ ଲାଗି ଭିଡିଓଟା ବନା ହେଇଛେ। ତ ଭିଡିଓ ଚାଲ ଷ୍ଟାର୍ଟ କରୁଁ। ଦେଖଲେ ଆଜ୍ଞା, ଇଟା ନେ କୀର୍ତ୍ତନ ନେ, ସେଟାକେ ଦେଖ, ସେଟାକେ ପିଲାକେ ଦେଖ। ଶଲା ଗୀତ୍ ଚଲି ଯାଇଛେ କୀର୍ତ୍ତନରେ, ହେଁ? ଗୀତ୍ ଚଲୁଛେ କୀର୍ତ୍ତନରେ, ଘରୁ ଯେନ୍ଟା ହଲେଇ ହଲେଇ ଆଉଛେ, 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 ଘରେ ମଜା ହଲଉଛେ, ଆର୍ ଆଇକରି ଇହାଦେ ଇନ ବି ଗୀତ୍ ଚଲୁଛେ। ଏନ୍ତା ଶଲା ଅଣଜାତିଆ ମାନେ ଆମର୍ କୀର୍ତ୍ତନକେ କାହିଁ ଢୁକୁଛନ୍ ମୁଇଁ ଭାବି ନାଇଁ ପାରବାର୍। କାର୍ ଘରରେ ଏଟା? ଇ ଶଲା ମାନେ କୀର୍ତ୍ତନରେ ଦାଦାଗିରି କରୁଛନ୍ ଦିନ ଦାହାଡ଼ା ଖୁଲମ ଖୁଲା, ହେଁ? ମାନେ ଦାଦାଗିରି କରୁଛନ୍ କୀର୍ତ୍ତନରେ। ମଣ୍ଡପ ଭିତରେ ଯେନ୍ଟା କି ଭଗବାନକେ ପୂଜା କରାଯାଏସି, ଇଏ କରାଯାଏସି, ଇ ନିର୍ବୁଦ୍ଧିଆ ମାନକେ। ବାକି ରହେଲା ଢୁଲିଆ। ସେ ଢୁଲିଆ ବି ଆମର୍ ବହୁତ ବଢ଼ିଆ ଏ, ଗୁରୁ ଯେନ୍ଟା ତାକର୍ ବହୁତ ବଢ଼ିଆ ଗୁରୁ ଏ, ଯେନ୍ ହିସାବେ କୀର୍ତ୍ତନ ଶିଖାସି। ମତେ ସୁନିତା ସୁର କୀର୍ତ୍ତନ ଭଲ୍ ଲାଗ୍ସି, ବାକି ଇମାନେ ସେ କମିଟି ବାଲେ ସୁନିତା ଦିଦିକେ ବଦନାମ କରୁଛନ୍। କମିଟି ମାନେ, ମାନେ ତାକର୍ ସେଟା ଗୀତ୍ ଛଲା ବାଲା, ଗୀତ୍ ଛଲା ବାଲା କେନ୍ତା ଗୀତ୍ ଚଲୁଛେ ନା ଦେଖବାର୍। ଏନ୍ତା, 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 ଏନ୍ତା ହଲୁଛେ। ମୁଇଁ ଯଦି ତାର୍ ପାଖେ ଥିତି ନା, ଟାଙ୍ଗର ଗୁଟେ ଧରିତେ ତାର୍ ଗିଜେ ଖେବଡ଼େ ଫାଟ୍ କରତା। ଆଜ୍ଞା ମାନେ, ବାଲସି କୀର୍ତ୍ତନ ବେଲେ ପୁରା ଜାନିଥିବ, କେନ୍ତା ନାଇଁ ଜାନବ ସେ ବାଲସି କୀର୍ତ୍ତନକେ। ଗୀତ୍ ଛଲା କୀର୍ତ୍ତନ, ନାଗେନ୍ ଖେଲା କୀର୍ତ୍ତନ, ଆହୁରି ବହୁତ ପ୍ରକାରରେ ଏନ୍ତା ଏନ୍ତା କୀର୍ତ୍ତନ, ବହୁତ ପ୍ରକାର କୀର୍ତ୍ତନ କରସନ୍। ଯେନ୍ ହିସାବେ ଖଚୁ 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 ଖାଚୁ, ଯେନ୍ ହିସାବେ ଖଚକା ଫଟ୍ ଫାଟ୍ ଫଟ୍ ଫାଟ୍ ଫଟ୍ ଫାଟ୍ ଫଟ୍ ଫାଟ୍, ଯେନ୍ ହିସାବେ କରସନ୍, ଦେଖିକରି ନା ଶର୍ମି ଯିବ। ଆର୍ ତାର୍ କୀର୍ତ୍ତନ ଯଦି ଦେଖି ଯାଇଛ ବେଲେ ଗାଁ ଗହଲି ଯଦି ହଉଛେ, ଚାଟି ନେବ ଭାଇ ପୁରା। ଆପଣ ମାନେ ଯଦି ନା ଦେଖି ଏନ୍ତା କୀର୍ତ୍ତନ ବେଲେ ଦେଖିନିଅ, ନାହେଲେ ନା ଦେଖି ବେଲେ ଯ ପାଉଡର ମାଖ। बात तो सही है। ଦେଖିଲେ ଆଜ୍ଞା, କୀର୍ତ୍ତନରେ ବିହା କରୁଛନ୍, ବିହା କରି ଆଇଛନ୍, ଇନକି ବିହା କରି ଆଇଛନ୍। ହାତ୍ ଧରିଛେ ଭାଇ ମାନେ କୀର୍ତ୍ତନରେ। ତେ ବିହା କରୁଛନ୍, କେନ୍ ପ୍ରକାର ଆଦିବାସୀ କୀର୍ତ୍ତନ କି ସେ 36 ଗଡ଼ିଆ କି 35 ଗଡ଼ିଆ କି 55 ଗଣିଆ କୀର୍ତ୍ତନ କରୁଛନ୍ ଭାଇ ମାନେ। ଭାଇ ସେ ଯେନ୍ ବିହା ହେଲେ ଯେନ୍ ଟୁକେଲ ଯେନ୍ ନାଇଁ ବଟାସନ୍, ଯେନ୍ ହୁନ୍ନା ଯେନ୍ ମାରସନ୍, ହେଇ ହୁନ୍ନାଟା ଦେଇଛେ ଭାଇ। ଆମର୍ ଆଡ଼େ ଯଦି କୀର୍ତ୍ତନ ଯଦି କରି ଆଇଥିଲେ, ମୁଇଁ ତାକେ ଭାଇ ବିହା ଚୁଟି ହେଇଥିତି। ଯଦି ବିହା ବି ଯଦି ହେବାର୍ ଅଛେ ନା ଭାଇ, ତମେ କୀର୍ତ୍ତନ ଯେନ୍ ପ୍ରକ୍ରିୟା କରୁଛ, ଯଦି ବିହା ବି ଯଦି ହେବାର୍ ଅଛେ ବେଲେ ମତେ କହ, ମତେ କହ ଯେ ଆପଣ ମାନଙ୍କୁ ପୁରା ବଢ଼ିଆଟା ଗୁଟେ ଦେଖିଦେମି। ମୋର୍ ଭାଇମାନେ ବହୁତ ଅଛନ୍, ମୋର୍ ଭାଇ ଗୁଟେ ସେଟିଂ କରିଦେମି ନା ଭାଇ, ପୁରା ଚପ୍ କରବା। ନାଇଁ, ସୁନିତା ଦିଦିକେ, ନିକିତାକେ, ଆହୁରି ବହୁତ ପ୍ରକାର ସେ ଲଲିତାକେ, ସାଲେ ମାନେ ବଦନାମ କରୁଛ ତମେ ଆମର କୀର୍ତ୍ତନ ପାର୍ଟିକେ, ହେଁ? ତେ କୀର୍ତ୍ତନ କରି ଆଇଛ ରେ। हे भगवान, तेरी लीला अपरंपार है। ଆଜକାଲି ଯେନ୍ ପ୍ରକାରେ ଭୁରକୁଟି ମାନେ ହେଲାନ ଭାଇ, ଆଜକାଲି ହ୍ୟାଣ୍ଡସମ ଢୁଲିଆକେ ରଖବାର୍ ଦରକାର ନାଇନ। ଢୁଲିଆ ରଖ ବୁଢ଼ାଟା। ଯଦି ହ୍ୟାଣ୍ଡସମ ଢୁଲିଆ ଯଦି ରଖବ, ବେଲେ ହ୍ୟାଣ୍ଡସମ ଢୁଲିଆ କେତେବେଲେ ହ୍ୟାଣ୍ଡସମ କରିଦେବା, ଆର୍ ଛୁ ହେଇଯିବା ଜନା ନାଇଁ ପଡ଼େ। କଥା ଶୁନବୁ ପାଗଲ ହେଇଯିବୁ। ଏଥିର୍ ଲାଗି ହ୍ୟାଣ୍ଡସମ ଢୁଲିଆ ଦରକାର ନାଇଁ କର। ଯଦି କୀର୍ତ୍ତନ କରବ ବେଲେ ବୁଢ଼ା ମାନଙ୍କୁ ଢୁଲିଆ ରଖ ଯେ ବତର ହେବା। ହ୍ୟାଣ୍ଡସମ ଢୁଲିଆ ରଖଲ ଗଲେ ଟିକେ ଟିକେ ନଜର ହେଲା ଗଲେ ଚଟମଙ୍ଗନି ପଟ ବିହା। ଏ ପାଗଲ ହେଇଯିବା। ମାନେ ଭିଡିଓ ଆଜକା ଏଥିରେ ଥିଲା। ଯଦି ଭିଡିଓ ଯଦି ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ ନିହାତି କରବ। ଭିଡିଓ ଖାଲି ଓନ୍ଲି ଏଣ୍ଟରଟେନମେଣ୍ଟ ଲାଗି, କାହାର କ୍ଷତି ପହଞ୍ଚବାର ନାଇନ। ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ ନିହାତି କରବ।